ମୋର ଜୁହାର। ତ ଅଲରେଡ଼ି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିସାରିଛେ ମୈସୂର ପ୍ୟାଲେସ୍ ଭ୍ଲଗ୍‌ର ପାର୍ଟ 1। ଯେନ୍ ମାନେ ଏବେ ତକ୍ ନୁହେଁ ଦେଖନ୍, ଯାଇକରି ପୁରୁଣା ଭିଡ଼ିଓଟା ପ୍ଲିଜ୍ ଦେଖିଦେବେ, ବିକଜ୍ ସେ ଭିଡ଼ିଓରେ ମୁଇଁ ପୁରା ଷ୍ଟାର୍ଟିଂରୁ ପାର୍କିଂ ଏରିଆରୁ ନେଇକରି entry gate, main gate, ticket ସବୁ ଜିନିଷ୍ ଡିଟେଲରେ ଦେଖେଇଛେଁ ଆଉ କହିଛେଁ ବି। ତ ଯେନ୍ ମାନେ ନାଇଁ ଦେଖି, ଯାଇକରି ଦେଖିଦେବେ। ତାପରେ ପାର୍ଟ ୱାଇଜ୍ ମୋର୍ ପୋଷ୍ଟ କରବାର ରିଜନ୍ ଏଟା କି ବହୁତ ଲମ୍ବା ହେଇଯାଇଥିତା ଭିଡ଼ିଓଟା, ଆଉ ମୁଇଁ କେନ୍ସି ବି ପାର୍ଟକେ ମିସ୍ କରବାର୍ ଲାଗି ନାଇଁ ଚାହୁଁତେ, ଡିଟେଲରେ ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଥିଲି। ତ ସେଇଥିର୍ ଲାଗି ମୁଇଁ ଏଟାକେ ତିନିଟା ପାର୍ଟରେ ପୋଷ୍ଟ କରୁଛେଁ। ତ ଦେଖୁନ୍, ଇନୁ ମୁଇଁ କିଛି କିଛି ପୋଷ୍ଟର, ଯେତେବେଲେ ଆମେ ପ୍ୟାଲେସ୍ ଭିତରେ ବୁଲୁଥିଲୁ, ତ କିଛି କିଛି ପୋଷ୍ଟର ବି, ଫଟୋସ୍ ବି ଇନୁ ମିଲଲା, ତ ସେ ତାର୍ ବି ମୁଇଁ ଇନୁ ଭିଡ଼ିଓରେ ଇନକ୍ଲୁଡ଼ କରିଛେଁ। ତ ଏଟା ରିଏଲ୍ ଫଟୋ ଆଏ, ମାନେ ଯେତେବେଲେ କିଛି ବି ମାନେ ପ୍ୟାଲେସ୍ ସାମ୍ନାରେ ହଉଥିଲା, ରାଜଦରବାରରେ କିଛି ଜିନିଷ୍ ହଉଥିଲା, ତ ଯେନ୍ତା ଯୁଦ୍ଧ ଲାଗି ସେମାନେ ପ୍ରିପେୟାର କରୁଛନ୍, କିଛି କମାଣ୍ଡ ଦଉଛନ୍, ତ ସବୁ ଜିନିଷ୍ ଯେନ୍ଟା ଆମେ ଟିଭିରେ ଦେଖିଛୁଁ, ସେ ସବୁ ଜିନିଷ୍ ରିଏଲ୍ ଲାଇଫ୍‌ରେ ଯେତେବେଲେ ହଉଥିଲା, ସେ ଜିନିଷ୍‌ର ଫଟୋଗ୍ରାଫି ମାନେ ଥିଲା ଇନୁ। ଆଉ ଇନୁ ରାଜାମାନଙ୍କର ତାକର୍ ନାଁ ମାନେ ବି ଲେଖା ହେଇଥିଲା, ମାନେ କାହାର ପରେ କିଏ ଥିଲେ କାଣା, ତ ସେ ସବୁ। ଆଉ ଏଇଟା ଗୋଟେ ଦେଖୁନ୍, ମତେ ଗୋଟେ ବହୁତ ସୁନ୍ଦର ଜିନିଷ୍ ଦେଖବାର୍‌କେ ମିଲଲା ଇନୁ, କାଠର କବାଟ ଗୋଟେ ଏଇଟା। ତ ମାନେ ହେତ୍କି ପୁରୁଣା ଜମାନାରେ, ହେଇ 100 ବର୍ଷ ପୂର୍ବର ଜିନିଷ୍ ବି ଆଜି ବି ଏତେ ସୁନ୍ଦର ମେଣ୍ଟେନ୍ ହେଇକରି ଅଛେ। ଆଉ ମାନେ ଏତେ ସୁନ୍ଦର ଡିଜାଇନ୍ ଏବେର ଟାଇମ୍‌ରେ ବି ନାଇଁ ମିଲେ, ଯେତ୍କି ହେଇ ଟାଇମ୍‌ରେ ଥିଲା। ତ ଇ ଜିନିଷ୍ ମାନେ ବହୁତ ରେୟାର ଦେଖବାରଟା। ଆଉ ଗୋଟେ ବହୁତ ମାନେ ବଢ଼ିଆ ଜିନିଷ୍‌ଟେ ମୁଇଁ ଇନୁ ଦେଖଲି, ସେଟା ବି ମୁଇଁ ଆପଣମାନଙ୍କୁ ଆଗକେ ଯାଇକରି ଦେଖାମି, କହେମି। ତ ଭିଡ଼ ବହୁତ ଥିଲେ ଆଉ ବହୁତ ମୁସ୍କିଲରେ ହିଁ ମାନେ ମ୍ୟାନେଜ୍ କରିକରି ଇ ଭିତରୁ ଚାଲବାର୍‌କେ ବୁଲବାର୍‌କେ ପଡୁଥିଲା। ବହୁତ କଷ୍ଟେ ହିଁ ମାନେ ସବୁ ଭିଡ଼ିଓଗ୍ରାଫି କରି ହେଇଛେ। ଆଉ ମୋର୍ ହଜବେଣ୍ଡ ହିଁ ମାନେ ମତେ ବହୁତ ହେଲ୍ପ କରିଛନ୍ ଭିଡ଼ିଓଗ୍ରାଫିରେ, ଅଦରୱାଇଜ୍ ତ ଏତେ ଭିଡ଼ରେ ବହୁତ ମୁସ୍କିଲ ଥିଲା ମୋର୍ ଲାଗି। ତ ଦେଖୁନ୍, ଇନୁ ନାଁ ମାନେ ଲେଖା ହେଇଛେ ରାଜାମାନଙ୍କର ଆଉ ତାଙ୍କର୍ ଫଟୋ ମାନେ ବି ଅଛେ। ଇନୁ ରାନୀ ମାନେ ବି ଅଛନ୍, ରାଜକୁମାର ମାନେ। ତ ଏଇଟା ପୁରା ରିଏଲ୍ ଫଟୋଗ୍ରାଫି ଏ। ଆଉ ଏଟା ମ୍ୟାରେଜ୍‌ର ଗୋଟେ ଫଟୋଗ୍ରାଫି ଏ, ମାନେ ସେ ଟାଇମ୍‌ରେ କେନ୍ତା ମ୍ୟାରେଜ୍ ହଉଥିଲା ରାଜା ମହାରାଜ ମାନଙ୍କର, ତ ସେ ଟାଇମ୍‌ର ଗୋଟେ ଫଟୋ ଏ ଏଟା। ଆଉ ତାପରେ ଏଟା କୃଷ୍ଣ ରାଜା ୱାଡିୟାର, ଏଟା ମାନେ ଇମାନେ ଏନ୍ତା ନାଁ ଦେଇଛନ୍ କି ୱାଡିୟାରଟା ବୋଧେ ତାଙ୍କର୍ ସରନେମ୍ ଥିଲା, ଆଉ କୃଷ୍ଣ ରାଜା 1, 2, 3, 4 କରିକରି ଏନ୍ତା ହିସାବେ ତାକର୍ ନାଁଟା ସେମାନେ ରଖୁଥିଲେ। ତ ଏନୁ ପୁରା ତାଙ୍କର୍ ଫ୍ୟାମିଲିର ଫଟୋ ଥିଲା, ରାଜା, ତାଙ୍କର୍ ଛୁଆ ପିଲା, ତାଙ୍କର୍ ମାନେ ମା ବାପା, ତାଙ୍କର୍ ଆଗର୍ ଜେନେରେସନ୍, ପଛର୍ ଜେନେରେସନ୍, ଏନ୍ତା ବହୁତ ଜଣଙ୍କର ଇନୁ ଫଟୋଗ୍ରାଫି ମାନେ ବି ଥିଲା। ଦେଖୁନ୍, ଇ ଫଟୋ ମାନେ ଦେଖଲେ ଆଜି ବି, ମାନେ ଏତେ ପୁରୁଣା ଫଟୋ ମାନେ ଆଜି ବି ଦେଖଲେ ଏଇଟା ବହୁତ ରିଏଲ୍ ଲାଗୁଛେ ପୁରା, ମାନେ ସତେ ଯେନ୍ତା ରିସେଣ୍ଟ ଫଟୋଗ୍ରାଫି ଲାଗୁଛେ ପୁରା। ଏଇଟା କୁଇନ୍ ଆଲେକ୍ଜାଣ୍ଡାରର ବି ଗୋଟେ ଫଟୋଗ୍ରାଫି ଅଛେ ଇନୁ। ତ ସବୁ ଜିନିଷ୍‌କେ ଏନ୍ତା ଟିକେ ଟିକେ ମୁଇଁ ଆପଣମାନଙ୍କର ଲାଗି କଲେକ୍ଟ କରିକରି ନେଇଛେ ଇନୁ ଆପଣଙ୍କୁ ଦେଖାବାର୍ ଲାଗି। ତାପରେ ଇଆଡ଼େ ଥିଲା ଇନଭିଟେସନ୍। ଯେତେବେଲେ ସେ ଟାଇମ୍‌ରେ କାହାରିନୁ ବି ଇନଭିଟେସନ୍ ରିସିଭ୍ କରୁଥିଲେ, କେନ୍ସି ବି ଫଙ୍କସନ୍‌କେ ଯିବାର୍ ଲାଗି ହେଲା କି କିଛି ବି ଓକେଜନ୍ ହେଲା, କେନ୍ସି ନିକେ ବି ଯିବାର୍ ଲାଗି ଯେନ୍ ଇନଭିଟେସନ୍ ମାନେ ସେମାନେ ରିସିଭ୍ କରୁଥିଲେ, ସବୁକେ ଇନୁ ଗୁଟେ ଜାଗାରେ କଲେକ୍ଟ କରିକି ରଖିଥିଲେ। ଆଉ ମେମେଣ୍ଟୋ ମାନେ ବି ଇନୁ ସବୁ କଲେକ୍ଟ କରିକରି ରଖିଥିଲେ। ଦେଖୁନ୍, ପୁରା ସିଲଭରର ଜିନିଷ୍ ମାନେ ଏଇଟା ସବୁ ଇନୁ ଲେଖା ହେଇଛେ, ଇନଭିଟେସନ୍ସ, ମେମେଣ୍ଟୋସ୍, ଏପିଲ୍ସ, ଯାହା ବି ସବୁ ରିସିଭ୍ କରିଥିଲେ। ତ ବହୁତ ସାରା ଜିନିଷ୍ ସିଲଭରର ଥିଲା। ତାପରେ ଏଇଟା ମୈସୂର ହର୍ସ, ଏଇଟା ମୈସୂରର ତାର ଏଲିଫେଣ୍ଟ ଚାରିଅଟ୍, ଏଇଟା ସବୁ, ଏଇଟା ବି ସିଲଭର କ୍ୟାରେଜ୍, ମାନେ ପୁରା ସିଲଭରରେ ବନିଛେ କ୍ୟାରେଜଟା। ତ ଏଇଟା ଦେଖୁନ୍, କୁମକି ଏଲିଫେଣ୍ଟ। ହାତୀମାନଙ୍କୁ ବହୁତ ସୁନ୍ଦର ସଜଉଥିଲେ ଆଉ ମାନେ ବହୁତ ସାରା ଅର୍ଣ୍ଣାମେଣ୍ଟସ୍ ବି ମାନେ ପିନ୍ଧଉଥିଲେ। ଏଇଟା ବୁଲକ୍ କାର୍ଟ ସବୁ, ମାନେ ସାଇଡ୍ ସାଇଡ୍‌ରେ ପ୍ରଜାମାନେ ଅଛନ୍। ତାପରେ ମଝି ମଝି ହାତୀ, ଘୋଡ଼ା, ତାକର୍ ମାନେ ରଥ, ସବାରି ସବୁ ଜିନିଷ୍। ଏଇଟା ନଗରୀ ଏଲିଫେଣ୍ଟ। ଏଇଟା ମାନେ ମଝି ଦୁଆର ଯେନ୍ଟା କି କହେସୁଁ ଆମେ, ମଝିଟା, ଏଟା ଖୁଲା ଖୁଲା ଥିଲା ମଝି ଏରିଆଟା। ମାନେ ପୁରା ଗୁଟେ ରାଉଣ୍ଡରେ ପ୍ୟାଲେସ୍ ଅଛେ, ଘର୍ ଅଛେ, ଆଉ ଏଟା ମଝି ଏରିଆ ଖୁଲା ଅଛେ। ଆଉ ଏଟା ତାକର୍ ଦୁଆର ମାନେ, ବଟ୍ ସେଟାକେ ବି ଜାଲି ଦେଇକରି ବନ୍ଦ କରିଦେଇଥିଲେ ସବୁକେ। ତ ଏଟା ବି ମାନେ ବହୁତ ସୁନ୍ଦର ଥିଲା, କାଫି ବଡ଼ ଏରିଆ ଥିଲା, ଖୁଲା ମେଲା ହେଇକରି। ତାରପରେ ଇନୁ ମୁଇଁ ଆଉ ଗୋଟେ ବଢ଼ିଆ ଜିନିଷଟେ ଦେଖିଲି, ଏସି ଲିଫ୍ଟ, ମାନେ ହେଇ ଟାଇମ୍ର ଲିଫ୍ଟ, ଯେତେବେଲେ ମାନେ ରାଜା ମହାରାଜ ମାନେ ଥିଲେ, ତାଙ୍କର୍ ଟାଇମ୍ରେ ପହଲା କରି ଇନୁ ସେମାନେ ଲିଫ୍ଟ ଷ୍ଟାର୍ଟ କରିଥିଲେ ଦରବାରକେ ପହଞ୍ଚବାର୍ ଲାଗି, ତ ତାଙ୍କର୍ ଲିଫ୍ଟ। ଆଉ ଗୋଟେ ଏଇଟା ଚେୟାର ରୁମ୍ ମତେ ଦେଖାଗଲା। ତ ଚେୟାର ରୁମ୍ରେ ଇନୁ ସିଲଭର ଚେୟାର ଅଛେ ଗୋଟେ, ଇନୁ ଦେଖୁନ୍ ମିରର ଅଛେ ଗୋଟେ, ସିଲଭର ମିରର ଏଇଟା। ଆଉ ଇନୁ ଯେନ୍ ଅଛେ ଏଇଟା ସିଲଭର ଚେୟାର୍ସ, ଭିଜିଟର୍ସ ମାନକର୍ ଲାଗି, ଯେନ୍ ମାନେ ବି ରାଜାକେ ଭେଟବାର୍ ଲାଗି ଆସବେ, ସେନୁ ୱେଟ୍ କରିପାରବେ ବୋଲି। ତ ଏତ୍କି ଥିଲା ମୋର୍ ଇ ଭ୍ଲଗ୍ଟା, ଆଉ ଗୋଟେ ପାର୍ଟ ଆସୁଛେ, ତ ୱେଟ୍ କରୁନ୍ ସେଟା ବି ଦେଖବାର୍ ଲାଗି।